ଇ ମା, ଇନ ଚୁଟି ବାନ୍ଧଲେ ହେବା। ଏ ଦେଖ, ରବରଟେ ଆନମି କେଁ? ଇ ମା, କେନ୍ତା ହେଲାନ? ଆସ ଜଲଦି, ନା ତ ଖାଇଦେମି ଏକଲା। ଖାଉଥିବ ତାରପରେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ମୁଇଁ ବାହାରେ ବସିଛେଁ ପୁରା ଅନ୍ଧାରରେ, ଆଉ ମୋର୍ ସାମ୍ନାରେ ବସିଛନ୍ ସେ। ବାହାରେ ଭଲ୍ ଲାଗୁଛେ, ଥଣ୍ଡା ଲାଗୁଛେ, ବାକି ମୁଇଁ ପୁରା ବିଲେଇ ଦିଶୁଛେଁ, ଖୋଲା ଦିଶୁଛେଁ, କିଛି ଦିଶବାର୍ ନାଇଁ। ଭାବଲି ଇନୁ ବସିଛେଁ ତ ଷ୍ଟାର୍ଟ କରିଦେସିଁ ବ୍ଲଗ୍ଟା। ତ ଭିଡ଼ିଓକେ ଫାର୍ଷ୍ଟ ଟୁ ଲାଷ୍ଟ ଦେଖୁନ୍, ଭଲ୍ ଲାଗଲେ ଲାଇକ୍ କରିଦେବେ, ଆଉ କାଁ କରବେ, ସବସ୍କ୍ରାଇବ୍ କରିଦେବେ। ଏଗ୍ ବାଲା ମ୍ୟାଗି ବନାମି ତ, ଆଉ ଇନୁ ସିଝା ଅଣ୍ଡା ଖାଇମୁ ମ୍ୟାଗି ସାଙ୍ଗେ। ରେଡି ହେଇଗଲା ଏଗ୍ ବାଲା ମ୍ୟାଗି। କିଏ କିଏ ଖାଇବା ଆସୁନ୍। ଇଆଡ଼େ ବ୍ଲଗ୍ ବନଉଛେ, ଇଆଡ଼େ କହୁଛେ। ଆସ ଜଲଦି, ନା ତ ଖାଇଦେମି ଏକଲା। ଖାଉଥିବ ତାରପରେ। ଦେଖୁନ୍, ଭଲ୍ ଦିଶୁଛେ ନା? ମୁଇଁ ବନେଇଛେ, ବନେଇ ଦିଶବା। ଫାର୍ଷ୍ଟ ତମେ ଖାଇବ। ମୁଇଁ ଖୁଏଇଦେମି। ଭଲ୍ ଲାଗୁଛେ? ମୋର୍ ମୁହଁଟା ଆପଣମାନେ କାଲି ସକାଳୁ ଦେଖିବେ। ପାଗଳ ଲାଗି। ତା ସାଙ୍ଗେ ଆମ କୁନୁ ସ୍ପ୍ରାଇଟ୍। କଣ କହିବ? କାଁ ଗୋଟେ କହୁଥିଲ, ଦିଲ୍ଲୀ, କାଣା କାଣା? ଦିଲ୍ଲୀରେ ଇଣ୍ଡିଆ ଗେଟ୍ ଅଛି। ହଁ, ନାଇଁ, କାଣା ଗୋଟେ ବନ୍ଦ ହେସି କହୁଥିଲ? ଯୋଉଦିନ ମାନେ ଭାରତ ବନ୍ଦ ହୁଏ, ହେଟା ତାଲା ପକା ହୁଏ ନି। ତମେ ଯାଇକିନା ଚୌକିଦାର ରହସ, ନାଇଁ କାଁ? ଚୌକିଦାର କଣ? ଇଣ୍ଡିଆ ଗେଟ୍ ଯୋଉଦିନ ଆମ ଭାରତ ବନ୍ଦ ହବ, ଦିନ କଣ ଭାରତଟା କେମିତି ବନ୍ଦ ହବ? ହେଟା ତାଲା ପକା। ହଁ, ହେନ ତାଲା ପକେଇକିନା ଫେର୍ ଜଣକୁ ଜଗାବେ ହେନ। ଜଗା ଜଗି କିଛି। ଶୁଣ, ଶୁଣ, ହେନ ବନ୍ଦ କରବେ, ଫେର୍ ଜଣକୁ ଜଗାବେ। ଜଗିଥା, ଯେନ୍ତା କେହି ଭିତରକେ ଆସି ନାଇଁ ପାରନ୍। ଇଣ୍ଡିଆ ଗେଟ୍ ଆଉ। ତମେ ଜଗସ ହେଟା। ମୁଁ ଜଗିବି, ଏତେ ଲୋକ ଅଛନ୍ତି। 24 ଘଣ୍ଟା ଭାରତ ବନ୍ଦ ଦିନ, ହେଦିନ ତମେ ହେନ ଡ୍ୟୁଟି କରସ। ହେଟା ପା ତାଲା ପକାତି 24 ଘଣ୍ଟା। ତାଲା ଭାଙ୍ଗି କରି ବି ଲୋକ ପଲାବେ। ଜାନଲି ଆଜି ତମେ ଜଗସ ଏନୁ, ଜାନଲି, ଜାନଲି, ଜାନଲି। ଏ ଯୋଉ ଆଲକୋହଲଟା ଆଗରୁ ଯାଇଥିବ, ଭଲ ଦିଶୁଥିଲା ନା, ବେଶୀ ଦିନ ହେଲା। ତମେ ତ ଡାଇରେକ୍ଟ କହିବ, ତୋର ସାଙ୍ଗେ ଫଟୋଟା ନାଇଁ ଦିଏ। ହେଇ ଯେନ୍ ଆମେ ଯେନ୍ ହେନୁ ଯେନ୍ ମଲ୍ ରେ ଯେନ୍ ଉଠେଇଥିଲେ, ହେଟା ଦିଅ। ହେଟା ନାଇଁ ଦିଶୁ ଭଲ। ଭଲ ଦିଶୁଛେ। ହଁ, ହେଟା ଦିଅ। ଏଇଟା ଭଲ ଦିଶୁଛେ। ଏଇଟା। ଏଇଟା ଭଲ ନାଇଁ ଦିଶବା। ଏ ଦେଖ। ମୋ ସାଙ୍ଗେ ଦିଅ। ଏଇ ଯେ। ନାଇଁ, ସାମ୍ନାରେ ବି ମୁଇଁ ଥିମି। ସାମ୍ନାରେ ବି ମୁଇଁ ଥିମି, ପଛେ, ତାପରେ ଯେନ୍ କାଣା କହୁଛନ୍ ହେଟାକେ? ଏଟା ସ୍କ୍ରିନ୍ ଲକ୍, ହେଟା ହୋମ୍ ପେଜ୍ କି କାଣା? ହୋମ୍ ପେଜ୍। ହେନୁ ବି ମୁଇଁ ରହେମି, ଏନୁ ବି ମୁଇଁ ରହେମି। ଆସୁନା ଘରୁ ବାହାରିଆ, ଆସୁନା ଘରୁ ବାହାରିଆ ରେ, ଆସୁନା ଘରୁ ବାହାରିଆ। ଏଟା କେଭେ କାଟବ ଗୋ? ଇ ମା, ଇନ ଚୁଟି ବାନ୍ଧଲେ ହେବା। ଏ ଦେଖ, ରବରଟେ ଆନମି କେଁ? ଇ ମା, କେନ୍ତା ହେଲାନ? ସତ। ମୁଁ ତ ନାଇଁ କାଟିବି, ଏବେ ବି ନାଇଁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ତ ଆଜି ବି ସେ ନାଇଁ ଆସନ୍ ଖାଇ। ତ ମୁଇଁ ମୋର୍ ଲାଗି ବନାମି ଆଜି, ବହୁତ ଖରା ହଉଛେ ନା, ତ ପଖାଲ ଭାତ ବନାମି, ତାର୍ ସାଙ୍ଗେ ଆଉ କାଣା ଯେ ନାଇଁ ଜାନି। ଖାଇଲା ବେଲକେ ଆପଣମାନଙ୍କୁ ଦେଖାମି। ତ ଏନ୍ତା ହିଁ ଏକଲା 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 ବସି ବସି କିଛି ବି ଭିଡ଼ିଓ ବନାବାର୍ ଲାଗି ମନ୍ ନାଇଁ ଲାଗବାର୍। କାଣା କହେମି, କାଣା କରମି, କାଣା ଗୁଟେ ବନାଲେ ହେଲେ କହତି, ହଁ, ଏଇଟା ବନାଲି, ହେଟା ବନାଲି। ଏକଲା ବେଲେ ମତେ ମାନେ ମନ୍ ବି ନାଇଁ ଲାଗୁଥାଏ ଭାତ ରାନ୍ଧବାର୍ ଲାଗି। ଏବେ ମାନେ କି ଏବେ ଭାତ ରାନ୍ଧମି ଆଉ ହେଟାକେ ହିଁ ପଖାଲ ବନାମି। ଆଗରୁ ତ ଭାତ ନାଇଁ ରଖେ ନା, ତ ଭାତ ଆଜି ହିଁ ବନାମି ଆଉ ପଖାଲ ବନାମି। ତ ମୁଇଁ ଖାଇଲା ବେଲକେ ଆପଣମାନଙ୍କୁ ଦେଖାମି। ମୁଇଁ ଭାବିଛେ ଏବେନୁ ରାତି ନା ଟିକେ ବେଶୀ ଲଙ୍ଗ୍ ବାଲା ଭିଡ଼ିଓ ବନାମି, ଏନ୍ତା କି ସେ ରାତି ଯେନ୍ ଦିନ ଜଲ୍ଦି ପଲେଇ ଆସିଥିବେ, ହେଦିନ ତ ଆମେ ଭିଡ଼ିଓ ବନେଇ ପାରମୁ ନା, ତ ଭଲ୍ ହେବା। ଆଉ ସତ୍ କହୁଛେଁ, ଅଫ୍ କ୍ୟାମେରା ଏତେ ସବୁ ଜିନିଷ୍ ଭଲ୍ ଭଲ୍ ଜିନିଷ୍ ହେସି, ମାନେ କି ମଜାକ ମସ୍ତି ଯାହା ବି ସବୁ ଜିନିଷ୍ ବହୁତ ଭଲ୍ ହେସି। ବାକି ଯେତେବେଳେ କ୍ୟାମେରା ଅନ୍ କରିଦେସି ନା, ସେ ପୁରା ଚୁପ୍, ପୁରା ଚୁପ୍। ତ ହେଥିର୍ଲାଗି ମୁଇଁ ଏକଲା କାଣା କାଣା କହେମି, କାଣା କରମି, ତ ହେଥିର୍ଲାଗି ବ୍ଲଗ୍ ବହୁତ ଛୋଟ୍ ହଉଛେ ଆଉ ଇଣ୍ଟରେଷ୍ଟିଂ ବି ନାଇଁ ଲାଗବାର୍, ମୁଇଁ ଜାନିଛେଁ। ଦେଖମା, ଏଥରକନୁ ମୁଇଁ ରାତି ଟ୍ରାଏ କରମି ଟିକେ ଭଲସେ ଭିଡ଼ିଓ ବନାବାର୍ ଲାଗି। ଲିଆ ବରି ଟିକେ ଛାନି ଦଉଛେଁ ଆଉ ମୁଁ ଖାଇସାରିଲା ପରେ ଆପଣମାନଙ୍କ ସାଙ୍ଗେ କଥା ହେମି। ଖାଉଛେ ପଖାଲ ଆଉ ମିକ୍ସଚର୍ ଆଉ ଏଇ ଯେନ୍ ପାପଡ଼ ବଡ଼ିର ଛନା, ଅଣ୍ଡା। ତ ମୁଁ ଖାଇସାରିସି, ଆପଣମାନଙ୍କ ସାଙ୍ଗେ କଥା ହେମି। ବ୍ଲଗ୍କେ ମୁଇଁ ଇନୁ ହିଁ ଏଣ୍ଡ କରୁଛେଁ। ସରି ସବକୁ, ବହୁତ ଛୋଟ ଛୋଟ ବ୍ଲଗ୍ ହଉଛେ। ତ ଏଇଟା ମାନେ ସଜାମି ସବୁ, ଆସିଲା ପରେ ମୁଇଁ କିଛି ରଖି ନାଇଁ ଆଉ। ତ ଏଇଟା ଭଲସେ ସଜାମି ଆଉ ଘର ବି ଟିକେ ସଫା କରିଦେମି ଆଜି, ମାନେ ସଫା ମାନେ ଟିକେ ସଜା ସୁଜା ଦେମି ଆଉ। ତ ଆଜିର ଭିଡ଼ିଓକେ ଇନୁ ହିଁ ଏଣ୍ଡ କରୁଛେଁ। ଭିଡ଼ିଓ ଭଲ ଲାଗିଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଗୁଟେ ନ୍ୟୁ ଭିଡ଼ିଓରେ ଭେଟ ପଡ଼ମା। ତ ରହିଲି, ଜୟ ମା ସମଲେଇ, ଜୟ ଜଗନ୍ନାଥ, ଲଭ୍ you all.